ଜୟ ମା ସମଲେଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆମେମାନେ ବି ବହୁତ ଭଲ୍ ଅଛୁଁ। ତ ଦେଖୁନ୍, ଇଟା ମୁଇଁ ଅଛେଁ ବରପାଲିରେ, ଆଉ ଇଟା ଦେଖୁନ୍ ରନ୍ଧାବଢ଼ା କରୁଛେଁ। ତ କାଣା ରନ୍ଧାବଢ଼ା କରୁଛେଁ ଦେଖୁନ୍, ଇଟା ହଉଛେ ପିଆଜ, ପିଆଜକେ ଭାଜୁଛେଁ। ଆଉ ବାପା ଆଜି ଆନିଛନ୍ ନନଭେଜ୍ ଟିକେ, ମଟନ୍ ଟିକେ ଆନିଛନ୍। ତ ଆମେ ଆଜି ସକାଳୁ ପଳାମୁ ବୋଲୁଥିଲୁ, କିନ୍ତୁ ବାପା ବୋଇଲେ କି ଆଜି ଉପର ବେଲି ଯିବ, ଇହାଦେ ନାଇଁ ଯାଅ। ଆଉ ଶ୍ରାବଣ ମାସଟେ ମାନୁଥିଲ, ଆମେ ବି ମାନୁଥିଲୁ, ଆଉ ଆମେ ଆନମୁ ଆର୍ ତମେ ମାନେ ପଲାବ ଯେ ଭଲ୍ ନାଇଁ ଲାଗେ ଖାଇବାର୍ ଲାଗି ବୋଲିକିରି ବୋଇଲେ। ବେଲେ ତାର୍ ପରେ ଏଟା ରହିଗଲୁ ଉପର ବେଲି ଯିମୁ ନ ବୋଲି। ତ ଦେଖୁନ୍, ଇଟା ମାଂସକେ ମେରିନେଟ୍ କରିକରି ଥୁଆ ହେଇଛେ ଆଉ ଇଆଡ଼େ ପିଆଜ ଭଜା ହଉଛେ। ତାପରେ ଇଟା ପୁରା ମାଂସ କମ୍ପ୍ଲିଟ୍, ମୁଇଁ ରନ୍ଧାବଢ଼ା ନାଇଁ କରିନ, ପିଆଜ ଟିକେ ଭାଜିଦେଲି ଆଉ ମା ତାପରେ ରନ୍ଧାବଢ଼ା କଲେ। ଆଉ ଇଟା ମୋର୍ ଭାଇ ସାଙ୍ଗେ ଟିକେ ପଲେଇନି ମାର୍କେଟିଂ ପତର୍ କରବାର୍ ଲାଗି। ତ ଇଟା ମୁଇଁ ପଲେଇସେଁ ଗଣ୍ଡାରାମ ଜୁଏଲର୍ସ, ଯେନ୍ଟା କି ମାନେ ବରପାଲିର 1 ନମ୍ବର ଜୁଏଲର୍ସ ଆନ୍। ଆଉ ପଶ୍ଚିମ ଓଡ଼ିଶାର ପ୍ରାୟ ଲୋକ୍ ଜାନିଥିବେ ଗଣ୍ଡାରାମ ଜୁଏଲର୍ସକେ। ତ ସେନୁ ଘିନା ବିକା ସାରଲୁ ଆଉ ଇଟା ପଲେଇ ଆସ୍ଲୁନ। ଆଉ ଇଟା ଟାଇମ୍ ହେଇଯାଇଥିଲା ନ 4:30। ତ ଇଟା ମୁଇଁ ମଝିରେ ଆଉ ଖାନା ପିନା କରବାର୍ କିଛି କିଛି ଆପଣମାନଙ୍କର ସାଙ୍ଗେ ଆଉ ସେୟାର ନାଇଁ କରିନ ଆସ୍ଲା ପରେ କିଛି ଆଉ। ଇଟା ଆମେ ବାହାରି ଯାଇଥିଲୁ ନ ବସ୍ ଷ୍ଟାଣ୍ଡ ଯିବାର୍ ଲାଗି। ଆମକୁ ଛାଡ଼ବାର୍ ଲାଗି ଇଟା ମୋର୍ ମା ବାପା ଦୁଇ ଜଣ ଯାକ ଯାଉଛନ୍। ଆଉ ମୋର୍ ବାପା କିନି ବାଇକ୍ରେ ଯିବେ ଆଉ ଆମେ ମୋର୍ ମା ଆର୍ ମୁଇଁ କରି ଚାଲିକରି ଯିମୁ। ତ ଇସା ଦିଶାକେ କିନି ବାପା ହେଟା ବାଇକ୍ରେ ବସେଇ କରି ନେବେ ବସ୍ ଷ୍ଟାଣ୍ଡ ତକ୍। ଯେ ଦିଶା ବୋଲଛନ୍ ନି, ମୁଇଁ ନି ଯାଏ ଦାଦା ସାଙ୍ଗେ, ମୁଇଁ ତମର୍ ସାଙ୍ଗେ ଚାଲିକରି ଯିମି ବୋଲୁଥିଲା। ବେଲେ ମୁଇଁ ଏଟା ବୋଇଲି କି ଦାଦା ତ ବାଇକ୍ ନଉଛନ୍, ଦିଦି ତ ବସିକରି ଯିବା, ତୁଇ କାଁ ହେଲା ଯେ ନି ଯାଉ ବୋଇଲି ବେଲକେ ଫେର୍ ତାପରେ ବାପା ସାଙ୍ଗେ ହେଟା ବାଇକ୍ରେ ବସଲା ଆଉ ବସ୍ ଷ୍ଟାଣ୍ଡ ତକ୍ ଗଲା। ତାପରେ ମୁଇଁ ବୋଇଲି, ଯା ଜଲ୍ଦି ସିଟ୍ ରଖବୁ, ଜଲ୍ଦି ଯଦି ପୁହଞ୍ଚିଥିବୁ ବସ୍ ଷ୍ଟାଣ୍ଡରେ ବେଲେ ବୋଇଲି ବେଲେ ଫେର୍ ହଁ ବୋଇଲା ବୋଲଛନ୍। ବାପା ଫେର୍ ହେଟା ଧରିକରି ଇସା ଦିଶାକେ ଗଲେ ଆଉ ଇଟା ମୋର୍ ମା ଆର୍ ମୁଇଁ କରି ଚାଲି ଚାଲି କରି ବାହାରଲୁ ବସ୍ ଷ୍ଟାଣ୍ଡ ଯିବାର୍ ଲାଗି। ବସ୍ ଷ୍ଟାଣ୍ଡ ବେଶୀ ଦୁରିଆ ବି ନାଇନ, ମୋର୍ ମା ଏକା ଯେନ୍ନ ରହୁଛନ୍, ତ ୱାକେବୁଲ୍ ଡିଷ୍ଟାନ୍ସ, ଚାଲି ଚାଲି କରି ଅଚିନ୍ତା ପଲାବା ଜଣେ। ତ ହେଥିର୍ ଲାଗି ଇଟା ଆମେ ଚାଲିକରି ପଲଉଛୁ। କିଏ ଜାନିଥିଲା ବସ୍ ଷ୍ଟାଣ୍ଡ ଯାଇକରି ଏତ୍କି ଅବସ୍ଥା ହେବା ବୋଲିକରି କହୁନ୍ ତ? ବିଲକୁଲ ମୁଇଁ ତ ନି କହୁନ୍ ନ କାଣା କରମି ବୋଲିକରି ଭାବିଥିଲି ନ। ପୁରା 1.5 ଘଣ୍ଟା ପୁରା ୱେଟ୍ କରବାକେ ପଡ଼ଲା ବୋଲଛନ୍ ବସ୍ ଷ୍ଟାଣ୍ଡରେ। ଯେନ୍ ଦୁଃଖ ନି କହୁନ୍ ନ। ଟ୍ରେନ୍ ମାନେ ବି ବହୁତ ଟେ କ୍ୟାନସେଲ୍ ଥିଲା କିନି, ଆଉ ଯେନ୍ ଟ୍ରେନ୍ ବି ଥିଲା କିନି, ସେ ଟ୍ରେନ୍ ପୁରା ବହୁତ ଲେଟ୍ ଥିଲା, ତ ସେଥିର୍ ଲାଗି ସମସ୍ତେ ବସ୍କେ ଏକା ଡିପେଣ୍ଡ ହଉଥିଲେ। ତାପରେ ଇଟା ଦେଖୁନ୍, ଆମେ ପହଞ୍ଚି ଆଇଲୁ ବସ୍ ଷ୍ଟାଣ୍ଡ। ଆଉ ବାପା ଇଟା ଇସା ଦିଶା କାଣା ଘିନି ଦେଇଛନ୍ ଯେ ମାନେ ଖାଉଛନ୍ ଇଟା ଯେତେ ନିହେଲା ଜିନିଷ୍। ତ ଇମାନଙ୍କର୍ ଠାନେ ପୁରିଛେ ନ, ଆଜିକାଲି ଛୁଆମାନେ ଯେତେ ନିହେଲା ଜିନିଷ୍ ଖାଏବେ। ସେ ଆଖି ବାଗିର୍ ଦିଶୁଛେ, ଦେଖୁଛନ୍ କେଁ ଏନ୍ତାଟା, ମାନେ ଇଟା କାଁ ଲାଗ୍ସି ଯେ ଇଟା ବୁଆ ଖାଏବାର୍ ଲାଗି କେଜାନି। ତାପରେ ଇଟା ବସ୍ ଜୁଗି ଜୁଗି ଅଥା ହେଇଗଲୁ ବୋଲଛନ୍। ଇସା ଦିଶା ଇଟା ବସିଛନ୍, ମୁଇଁ ଇଆଡ଼େ ବସିଛେଁ, ମୋର୍ ମା ବାପା ଆର୍ ମୋର୍ ଭାଇ କରି ସେନ ଠିଆ ଉଠି କରି ଇଟା କଥାବାର୍ତ୍ତା ହଉଛନ୍ କେନ୍ତା କାଣା କରି ହେବା ବୋଲିକିରି। ତିନ୍ ତିନ୍ଟା ବସ୍ ଛାଡ଼ିଦେଲୁ ନ, 1.5 ଘଣ୍ଟା ପୁରା ବସ୍ ଷ୍ଟାଣ୍ଡରେ ଜୁଗଲୁ। ବେଲେ ମୋର୍ ଭାଇ ବି ଯିବାର୍ ଥିଲା ସମ୍ବଲପୁର, ତ ସେଥିର୍ ଲାଗି ବସି ବସି ଯେ ପୁରା ଅଥା ଲାଗିଯାଇଥିଲା ନ, ଠିଆ ଉଠି ଉଠି ଅଥା ଲାଗିଯାଇଥିଲା ନ। ଲାଷ୍ଟରେ ଇଟା ଗୁଟେ ବେଞ୍ଚ ପଡ଼ିଥିଲା, ସେନ ଆସ୍ଲୁ ଆରୁ ବସ୍ଲୁ। ତ ତାପରେ ମୋର୍ ବାପା ହେଟା ବୋଇଲେ ଯେ ନାଇଁ, ଏନ୍ତା ଇଥିରେ ଯେଇ ନି ହୁଏନ ବୋଲିକରି କହେଲେ। ଆଉ ଟିକେ ଅବଶ୍ୟ ଯେନ୍ ଗାଡ଼ିମାନକୁ କହେଲେ ବି ନି, ସେମାନେ କାଁ ବୋଲନ୍, ଆମେ କହି ନି ପାରୁଁ ସିଟ୍ ଦେଇ ପାରମୁ କି ନି ଯେ ବୋଲିକରି କହନ୍, ସିଧା ଡୁଙ୍ଗରିପାଲି ନା ହେଲେ ସାଲେଭଟା ହେଲେ ଯାଇକରି ବୋଲି। ତ ବାପା ନାଇଁ ବୋଇଲେ, ଏନ୍ତା ଛୁଆ ଯୁଡ଼େକେ ଧରିକରି ଏନ୍ତା ଠିଆ ଉଠି କରି କେନ୍ତା ଯିବୁ ବୋଇଲେ। ତାପରେ ଇଟା ଗୁଟେ ଗାଡ଼ିଟେ କରାହେଲା ଆଉ ବାପା ମା ଦୁହି ଜଣ ଯାକ ବୋଲଛନ୍ ବଲାଙ୍ଗୀର ମତେ ଇଟା ଛାଡ଼ି ନଉଛନ୍। ମୋର୍ ମା ତ କିଛି ନି ଧରିନ ବୋଲଛନ୍, ତାଙ୍କର୍ ମୋବାଇଲ୍ ଫୋବାଇଲ୍ ପର୍ସ ଫର୍ସ କିଛି ନି ଧରିଥେଇ। ଆଉ ଇଟା ବୋଲଛନ୍ ପଲେ ବାହାରି ଆଇଲୁ ଇଟା। ଇସା ଦିଶା ଇଟା ପଛାଡ଼େ ବସିଛନ୍, ଇଟା ଆଗାଡ଼େ ମୋର୍ ବାପା ବସିଛନ୍, ମୋର୍ ମା ବସିଛନ୍, ମୁଇଁ ବସିଛେଁ ମଝି ସିଟ୍ରେ, ଆଉ ଏଇ ଦୁଇ ଜଣ ଇଟା ପଛଆଡ଼େ। ଏନ୍ତା କରି କରି ବୋଲଛନ୍ ଆଜି ଦିନଟା ପୁରା ଏନ୍ତା ହେଇକରି କଟିଗଲା, ଯେନ୍ ହଇରାଣ ଯେ ନେଇ କହୁନ, ହଇରାଣ ଲାଗଲା ଯେ। କେତେ ସୁନ୍ଦର ଦିଶଛେ ଦେଖୁନ୍, କେନ୍ତା ଏନ୍ତା ଶାଗୁଆ ଶାଗୁଆ ଖେତ୍ ମାନେ ନା କେତେ ସୁନ୍ଦର ଲାଗ୍ସି, ଦେଖୁଥିଲେ ଖାଲି ଦେଖୁଥା ବାଗିର୍ ଲାଗୁଥିସି ନ। ମୋର୍ ମା ବି ଏଟା କହୁଥାନ୍, ମତେ ବହୁତ ଭଲ୍ ଲାଗ୍ସି ଏନ୍ତା ଶାଗୁଆ ହେଇଥିଲେ ବୋଲିକରି ବୋଲୁଛନ୍। ଆଉ ଚାର୍ ଖୁଟିଆ ଆଁଟ୍ ମାନେ ତ ଏତେ ସୁନ୍ଦର ଦିଶସି, ଧାନ ଯଦି ହେଇ ମାନେ ଏନ୍ତା ଇଟା ହେଇଥିବା ଆରୁ ଥିବା ବେଲେ। ତାପରେ ଦେଖୁନ୍, ଇଟା ଆମେ ଚେରୁପାଲି ପହଞ୍ଚି ଆଇଲୁ। ତ ମୁଇଁ ଫୋନ୍ କରିଥିନି, ଡୁଙ୍ଗରିପାଲି ହେଲୁନ ବୋଲିକରି। ବେଲେ ଇଟା ମା ଇଟା ବାଟ୍କେ ଆସିଥିଲେ, ରୋଡ଼କେ ବୋଲୁନ୍ ତ। ଆଉ ଚାଲ ଘରକେ ଯିମା ବୋଲୁଥିଲେ। ବେଲେ ଆଉ ଘରକେ ନାଇଁ ଯାଉନ ବୋଇଲୁ। ବାପା ବି ମାନେ ହରବର ହଉଥିଲେ କିନି, ଫେର୍ ଗଲେ, ତାଙ୍କ ଥାନାକେ ଯିବାର ଥିଲା। ତ ସେଥିର ଲାଗି ଦେଖୁନ୍, ସମଧି ସମଧ୍ୟାନ୍ ସବୁ ଭେଟ୍ ପଡୁଛନ୍, ମୁଇଁ ଏଟା ଭେଟ୍ ପଡଲି। ଆଉ ଏଇଟା ଡାଲି, ଗୁରସ୍, ଏନ୍ତା କାଣା କାଣା ମାନେ ଏଇଟା ସବୁ ବେଗ୍‌ରେ ଦେଇଛନ୍। ଆଇଲେ ତ ଖାଲି ହାତେ ଆର୍ ଆସି ହେବା କେ କହୁନ୍? ଯାହା ହେଲେ ନି, ଯାହା ହେଲେ ଦେବେ ବୋଲଛନ୍। ତ ଇଟା ସବୁ ମୋର୍ ମା କାଁ ବୋଲଛନ୍, ଚାଲୁନ୍ ଯିମା, ଆମର୍ ସାଙ୍ଗେ ଫେର୍ ପଲେଇ ଆସ୍ବେ ବୋଲିକରି କହୁଛନ୍। ଆଉ ଇସା ଦିଶା ଇଟା ଭିତରେ ବଇସଛନ୍ ବୋଲଛନ୍, ଆଉ ଭିଡ଼ିଓ କରଛି ଇସା ଇଟା। ମାମା, ନମସ୍କାର। ମାମା ତ ଭିତରେ ଯିବେ ଯେ ବଲାଙ୍ଗୀର। କି ଚାଲୁନ୍ ନିକେ ଯିମା, ଇନୁ ଫେର୍ ପଲେଇ ଆଇବେ। ଆମର୍ ସାଙ୍ଗେ ପଲେଇ ଆଇବେ ଫେର୍। ଯୋଉ ନିନିକେ ଛାଡ଼ିଦେମା, ପଲେଇ ଆମା। ନିନି ଏକା କିନି କହିଲେ ବି ହେବା। ଗାଡ଼ିତେ ପଲେଇ ଆମା। ଏ ଅବସ୍ଥା, ମୁଇଁ ବି ଏନ୍ତା ଅବସ୍ଥା ହେଇଗଲେ। ଯିମା କେଁ? ମୁଇଁ ଯାଏନ, ମତେ ଭଲ୍ ଲାଗୁଥିଲେ ବୋଲେ ହଁ, ଯାଉନ। ନାଇଁ, ଥଣ୍ଡା ତ। ଯେନ୍ ଜୁଏଲର୍ସ ଯାଇଥିଲି ନା, ତ ଦେଖୁନ୍ ଇଟା କାଣା କାଣା ଆନଲି। ଇଟା ଇଶାର୍ ଲାଗି ବଳା ଦୁଇ ସାର୍ ଆନଲି। ଆଉ ପ୍ଲାଷ୍ଟିକ୍ ଚୁଡ଼ି ମାନେ ବୋଲଛନ୍ ଭାଙ୍ଗି ଦଉଛନ୍, ବେଲେ ହେଥିର ଲାଗି ଇଟା ବଳା ଆନଲି। ଆଉ ଇଟା ଆନଲି ଗୁଟେ କାନରଟା। ଦେଖୁନ୍, ଅଲଗା ଜିନିଷ୍‌ର ଲାଗି ଯାଇଥିନି, ଆରୁ ଗୁଟେ ଜିନିଷ୍‌ର ଲାଗି ଯାଇଥିନି, ଆଉ ଗୁଟେ ଜିନିଷ୍ ଧରିକରି ଆସ୍ଲି, କାଁ କରବି। ଆଉ ଗୁଟେ ନା ଦିଶାର ବଳା। ଦେଖୁନ୍, ଦିଶାର ବଳା ବି ଇଟା ରୂପାରଟା ଏକାନ। ତ ଦୁଇ ଜଣଙ୍କର ଲାଗି ରୂପାରଟା ହେଟା ଗୁଟେ ଗୁଟେ ଆନଲି, ଆଉ ମୋର୍ ଲାଗି ହେଟା ଗୁଟେ କାନରଟା ଗୁଟେ ଧରିକରି ଆଇଲି। ତ ସାଙ୍ଗମାନେ, ଇହାଦେ ଆସିକରି ଇଟା ପହଞ୍ଚି ଗଲୁନ ଆମେ ଘରେ। ଆଉ ମା ବାପା ବି ହେଟା ଆସିଥିଲେ, ଛାଡ଼ି କରି ପଲାଲେନ। ତ ହେନ୍ତା ବୋଲଛନ୍। ବାପା ବି ଡେରି ହେଇଥିଲାନ ବାପା, ତ ବାପା ହେଟା ପଲାଲେ ବାପା ମା। ବସ୍ ମାନେ ଏତେ ଭିଡ଼ ନି କହୁନ, ଯେତେ ଭିଡ଼ ଥିଲା ଯେ ପୁରା ଠିଆ ଉଠବାର୍ ଲାଗି ଜାଗା ନି ଥାଇ। ଆଉ ଟ୍ରେନ୍ ମାନେ ବି କ୍ୟାନସେଲ୍ ଅଛେ କିନି, ତ ସେଥିର ଲାଗି ବୋଲିକିରି ଏତେ ଭିଡ଼ ପୁରା ଥିଲା। ତ କାଣା କରବେ, ତିନଟା ଗାଡ଼ି ଛାଡ଼ିଛୁ, ତିନଟା ଗାଡ଼ି। ପୁରା 1.5 ଘଣ୍ଟା ବୋଲଛନ୍, ଷ୍ଟେସନରେ ପୁରା ଅଟକିଲୁ, ପୁରା ବିତବିତା ଲାଗି ଯାଇଥିଲାନ ବୋଲଛନ୍। ତାପରେ ବାପା ବୋଇଲେ କି ନାଇଁ, ଗାଡ଼ି ଗୁଟେ କରୁଁ ଆର୍ ପଲାମାନ ବୋଲିକରି କହିଲେ। ବେଲେ ହେଟା ଗାଡ଼ି ଗୁଟେ କଲୁ, ଆର୍ ଯେନ୍ତା ବସ୍ ଷ୍ଟାଣ୍ଡରେ ଆସିକରି ଥିଲେ, ବାପା ମା ବି ହେନ୍ତା ପଲେଇ ଆସଲେନ, ଆଉ ଛାଡ଼ି ଦେଇକରି ଗଲେନ ବାପା ମା ବି। ତ ଆଜିର୍ ଭିଡ଼ିଓଟା ଏନ୍ତା ଥିଲା। ଆଜିର୍ ଭିଡ଼ିଓକେ ଇନ ମୁଇଁ ରଖୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ବେଶୀ ତ ଭିଡ଼ିଓ ବନେଇ ନାଇଁ ପାରି, ତ ଯେତେ ବି ବନେଇଛେଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ତ ରହିଲି, ଜୟ ଜଗନ୍ନାଥ, ଗୁଡ୍ ନାଇଟ୍।